Hello guys, welcome back to my new Sambalpuri vlog. ତ ଆଜିକା ଆମେ କରୁଛୁ ଆମର୍ କପା ଗାର୍। ତ ଦେଖିପାରୁଥିବ ତମେ, ତ ଏଇଟା ହଉଛେ ପହେଲା ସିଙ୍ଗିଲ୍ ଗାର୍ କରୁଛୁ। ଆଉ ଗଛ୍ ମାନେ ଗୁଟେ ଗୁଟେ ତାପି ହଉଛେ, ତ ମୁଇଁ ପଛଆଡ଼େ ହେଥିଲାଗି ବୁଲୁଛେଁ। ଆଉ ସେ ଯେନ୍ଟା ଦେଖ, ଗଛଟେ ଉଲ୍ଦି ହେଇଛେ ଏଇଟା, ତ ମୁଇଁ ତାର୍ ମାନେ ଉଠେଇ ଦଉଛେଁ। ଆଉ ଯେନ୍ଟା ଯଦି ମ୍ୟାଟ୍ ଢାପି ହେଇଛେ କିନି, ତାର୍ ମାନେ ସେଟାକେ ବହରେଇ ଦଉଛେଁ। ଆଉ ଦେଖିପାରୁଥିବ ତମେ କେନ୍ତା ହଉଛେ ଆମର୍ ଗାର୍ ଯେ। ତ ପହେଲା ସିଙ୍ଗିଲ୍ ଗାର୍ ତ ସେଥିଲାଗି ଦେଖ ବଢ଼ିଆ ହଉଛେ। ଆଉ ତରା ତରା ଟିକେ ରହି ଆସି ବଲ ତ, ଆଉ ତରାକେ ତାର୍ ମାନେ କୁଏଡ଼ରେ କରା ପଡ଼ବା। ଦେଖ, ଯେନ୍ ତରା ତିନି ଦିନ ରହିଗଲା ତ ସେଟାକେ କୁଏଡ଼ରେ କରାହେବା। ତ ଦୁଇ ସାଇଡ଼୍ ରହେସି ବଲ ତ ଦୁଇ ସାଇଡ଼୍ ଏକା କରାହେବା। ତ ଦେଖିପାରୁଥିବ ତମେ ଏଇଟା। ତ ଦେଖ, ଏଇଟା ଏତେ ଦୂର ରହିଗଲା ହେତେ। ଆଉ ମ୍ୟାଟ୍ ବି କିନି ତାର୍ ମାନେ ଭଲ୍ ଅଛି ଦେଖ, ଆର୍ ଠିକୁଛେ ବି ମ୍ୟାଟ୍ ହେନ୍ତା। ତ ଦେଖ, ଏଇଟା ଗୋଟେ ତାପି ହେଇଛେ ଏଇଟା ଦେଖ। ତ ଦେଖ, ଏଇଟା ତାପି ହେଇଛେ ଏଇଟା ନାଇଁ ଏଇଟା। ଆଉ ଏଇଟା ଉଠେଇଦେଲି, ଆଉ ଯାଉଛେ ମୁଇଁ ଫେର୍। ତ ଏଇଟା ଗୋଟେ ଫେର୍ ଉଲ୍ଦି ହେଇଛେ ଏଇଟା ଦେଖ। ଛୁଆ ଛୁଆ ଅଛେ ତ ଗଛ୍, ହେଥିଲାଗି କିନି ତାର୍ ମାନେ ପାଟି ହଉଛେ, ଆର୍ ବଡ଼ ବଡ଼ ହେଇଗଲା କିନି ତାର୍ ମାନେ ଆର୍ ସଲକା ନି ଲାଗେନ, ଅଟୋମେଟିକ୍ ହେଇଯିବା। ତ ଏଇଟା ମତେ ଅଟକିଥିଲେ ଦେଖ। ତାର୍ ମୁଇଁ ଆସ୍ଲି କି ଫେର୍ ଏଇଟା ନଉଛନ୍, ଦେଖିପାରୁଥିବ ତମେ। ଛୁଆ ଛୁଆ ଅଛେ ବୋଲିକରି ବୁଲବାର୍ ପଡୁଛେ, ନାହେଲେ ନି ବୁଲବାର୍ ପଡ଼େ। ଆର୍ ଯେତେବେଲେ ବଡ଼ ହେଇଯିବା, ତାର୍ ମାନେ ଡବଲ୍ ଗାର୍ କିନି, ଡବଲ୍ ଗାର୍ କେ ତାର୍ ମାନେ ପୁରା କିଏ ବୁଲବାର୍ ନି ପଡ଼େ, କିଛି ନି, ତାର୍ ମାନେ ଅଟୋମେଟିକଲି ତାର୍ ମାନେ କିନି ଗାର୍ ସିଗେଇ ହେବା ନ। ଆର୍ ଇତାନୁ ବଡ଼ ନଙ୍ଗଲ୍ ଫନ୍ଦା ହେବା, ଏଇଟା ତ ଛୁଆ ନଙ୍ଗଲ୍ ସିଙ୍ଗିଲ୍ ଗାର୍ ଯେ। ଆମର ଏଲିନା ସାଙ୍ଗେ ଏଇଟା ଆମେ ବୁଲୁଛୁଁ ଆଜନି କାନା ବୋଲି ନା? ହେଁ? କାଁ କରୁଛୁ ତୁଇ? ତ ଗାଇସ୍, ଇଆଡ଼େ ଦେଖ, ଏଟା ସାର୍ ଦଉଛନ୍। ତ ଏଇଟା ଏତେ ନ କରମୁ ଆଜନି। ତାପରେ ଆମର ଛୁଟି ଏନ, ଆର୍ ହଲ୍ ମାନେ ଆମର ହେଆଡ଼େ ଅଛନ୍। ଫାନ୍ଦମୁ ଆଜନି କା, ସାର୍ ଦେଇ ସାରଲା। ତ ଗାଇସ୍, ଦେଖିପାରୁଥିବ ତମେ, ତ ଏଇଟା ସାର୍ ଦଉଛନ୍। ଆଉ କେତେ କେତେ ଧୁରେ ଦିଆ ହଉଛେ, ତ ଦେଖିପାରୁଥିବ, ଛୁଆ ଛୁଆ ଅଛେ ଦେଲେ ବି ଗଛ୍। ଆଉ ପାସେ ଦେଲେ ବି ଚଲବା ବଲ ତ, ଆର୍ ଜହ ଧୁରିଆ ନି ଦେଲେ ବି ଚଲବା। ତ ପାଖେ ଦେଲେ କାଣା କି ଇଟା ଛୁଆ ଅଛେ ତାହେଲେ ଚିର୍ ନି ହେବା ତାହେଲେ ତ ଧରି ପାରବା ସାର୍ ଗଛ୍ କିନି, ହେଥିର୍ଲାଗି। ତ ଏଇଟା କିଛି ନି ହୁଏ, ତାର୍ ମାନେ ନି ମରେ ଗଛ୍, ପାଖେ ଦେଲେ ବି ନି ମରେ, ତାର୍ ମାନେ ଚିର୍ କମ୍ ହେଇଛେ କିନି ହେଥିର୍ଲାଗି। ଆର୍ ଯଦି କିନି ବଡ଼ ବଡ଼ ହେଇଛେ ଗଛ୍ ଆର୍ ପାଖେ ପାଖେ ଦେଇଛେ ବଲେ ଗଛ୍ ଝୁରମରେ ଯାଏସି, ଆର୍ ବେଶୀ କରି ନା କଡ଼ା ସାର୍ ମାନେ ଦିଆ ହେଇଛେ ବଲେ ମରି ଏକା ଯାଏସି। ତ ଦେଖିପାରୁଥିବ, ଏଇଟା ଦଉଛନ୍ ଦୁଇ ଲୋକ୍। ଆମର୍ଟା ଏଇଟା, ମୋର୍ ମା ଆର୍ ମୋର୍ ଭାଉଜ ଘରେ। ତ ଆମର ଏଲିନା ଦେଖ, ଏଟା ବୁଲୁଛେ। ଛୁଆ ଲୋକ୍ ତ ଖେଲୁଛେ, ଇଆଡ଼େ ସିଆଡ଼େ ହଉଛେ। ସାର୍ ଦେମି, ସାର୍ ଦେମି ବୋଲସି। ତ ଦେଖିପାରୁଥିବ କେନ୍ତା ସାର୍ ଦିଆ ହଉଛେ ଏଇଟା। ଆଉ ଏଇଟା ସାର୍ ବନେଇ କରି ଗାର୍ ଦେଲେ କିନି ତାର୍ ମାନେ ହଲ୍ କରି ହେବା ଜଲ୍ଦି କରି। ଆଉ ହଲ୍ଟା କାଣା କି ତାର୍ ମାନେ ଚାଲିଗଲେ ଗାର୍ ହେଇ ଯାଏସି ଅଟୋମେଟିକ୍। ତ ଇଆଡ଼େ ବି ଗାର୍ କରୁଛନ୍, ଏଇଟା କୁଏଡ଼ରେ କରୁଛନ୍, ଦେଖିପାରୁଥିବ ତମେ। ଖୁଆ। ତ ଗାଇସ୍, ଇଟା ଦେଖୁଥିବ, ଆମେ ଏଟା କପା ଗାର୍ କରୁଛୁଁ ଏଟା। ଯେନ୍ଟା ଗାର୍‌କେ ସଲଉଛୁଁ, ଆଜ୍ ନଙ୍ଗଲରେ କରାହେଇଥିଲା ତ। ତ ଦେଖଲା ତ ନଙ୍ଗଲରେ କେନ୍ତା କରାହଉଥିଲା ଯେ। ତ ଗାର୍ ମାନେ ଆମର୍ ସଭେ ସାରୁଛନ୍, ଦେଖ ସାହେଟା। ସଭେ ଅଛନ୍ ଏଠାନେ। ତ ଦେଖିପାରୁଥିବ ତମେ। ଆଉ ମୁଇଁ ଅଛେଁ ଇଆଡ଼େ। ଦେଖ, ଆମର୍ ଇଆଡ଼େ ସବୁ ସାରା ହେଲାନ ହେଟା ବୋଲେ ତ। ଆଉ ଆମର୍ ସାର୍ ଆଉ ସାର୍ କଲାଟା ସବୁ ଅଛେ ହେନ। ଆଉ ନଙ୍ଗଲ୍ ହେ ଆଡ଼େ ଥୁଇ ଦେଇଛୁଁ ସେ ଗଛ୍ ଆଡ଼େ। ଆର୍ ହଲ୍ ସେ ଭିତରେ ଚରୁଛନ୍ ହେଟା। ଆରୁ ଆମର୍ ଇନ ଚରୁଛେ ଆମର୍ ଗର୍ରା, ଦେଖ ଏଇଟା। କେନ୍ତା ଚରୁଛେ ଯେ, ଆଜନି ଏଟା ଆନଲି ଗର୍ରାକେ। ତ ଦେଖୁଥିବ ଗର୍ରା ଆମର୍ କେନ୍ତା ଚରୁଛେ ଯେ, ମୋର୍ ସାଙ୍ଗେ ସାଙ୍ଗେ ଥିସି ନାଇଁ ଗର୍ରା। ଆନଲେ ବୋଲେ ତ, ଚରେଇ ଆନଲି ବୋଲେ ମୋର୍ ସାଙ୍ଗେ ସାଙ୍ଗେ ଥିବା ନା। ତ ଗାଇସ୍, ତ ଦେଖ, ଏଟା ହଲ୍ ଆମରଟା ଫନ୍ଦା ହଉଛି। ଆଉ ଦେଖ, ଗାର୍ କେନ୍ତା ସଲକା ହଉଛି, ତ ଢାପି ହଉଛି, ତ ସେଥିର୍ଲାଗି ମୋର୍ ଭାଉଜ ଘରେ ଏଟା ବୁଲୁଛନ୍। ଆଜିନିକା ମୁଇଁ ବୁଲୁଥିନି ବୋଲେ ତ, ତ ମୁଇଁ ବୁଲି ସାରଲିନ। ଆଜିନିକା ଏଟା ସରବା ନ ଏଇଟା ବୋଲେ ତ ଲାଷ୍ଟ ଅଛି, ଲାଷ୍ଟଟା ନ, ଲାଷ୍ଟ ଆଠ। ଆଉ ଏଟା ଦେଖିପାରୁଥିବ ତମେ। ତାମାନେ ବୁଲୁଛନ୍ ଆଜ୍ ନିକେ। ଆର୍ ଯେନ ଯଦି କିନି ଛୁଆ ଗଛ୍ ବୋଲେ ଛୁଆ ଗଛ୍, ଅତି ଛୁଆ ଗଛ୍ କିନି ତାମାନେ ଧାପି ହଉଛେ। କାଁ ବୋଲଛୁ କହ? କାଁ ବୋଲଛୁ କହ? କହ, କହ। କହ ବେ, କାଁ କହୁଛୁ କହ। କହ। ସାର୍ ଦେବୁ କେଁ? ଇଆକେ ହେନ ନେ, ହେନ ନେ, ଇନ ଦେ। ଇନ ମୁଇଁ ଚିହ୍ନାଟେ ଦେଇ ଦଉଛେଁ ରହ। ଇନ ଦେ। ଇନ, ଇନ। ଦେଲୁ କେଁ? ଆନ୍ ଗୋ, ଆନ୍। ଫେର୍ ଦେବୁ କେଁ? ହଁ। ଇନ ଦେ। ଇନ ଗୁଟେ ଦେବୁ। ହଁ। କମ୍ କମ୍ ଦେନୁ।